ଜାଗାରେ ମିଶନ ଶକ୍ତି ତରଫରୁ ଯେନ୍ ଯେନ୍ ଗ୍ରୁପରେ ମା ମାନେ ରହୁଛନ୍, ସେମାନେ କିଏ ବଡ଼ି ପାପଡ଼ କରୁଛେ, କିଏ ଅଲଗା କିଛି କିଛି କାମ ମାନେ କରୁଛନ୍। କିନ୍ତୁ ବଲାଙ୍ଗୀରର ଜଣେ ମିଶନ ଶକ୍ତି ଏସଏଚଜି ଗ୍ରୁପରେ ଭାବିଛନ୍ ଯେ ସେମାନେ କେନ୍ତା କରି ଖରା ଦିନେ ଲୋକଙ୍କର ଦିହି ପାହା କେନ୍ତା କରି ଭଲ୍ ରହେବା, ସେଥିର୍ ଚିନ୍ତା କରି କରି ଗୁଟେ ଲସି ଦୋକାନ ଖୋଲିଛନ୍, ଯେନ କି ଦହିର ସବୁ ପ୍ରକାର ଆଇଟମ୍ ସେମାନେ ବିକ୍ରି କରୁଛନ୍। କେନ୍ତା କାଣା ହିସାବରେ ବିକ୍ରି କରୁଛନ୍ ଆର୍ ସେମାନେ ଏତ୍କି ସବୁ ଜିନିଷ କେନ୍ତା କରି ପାଇକିରି ଭଲ୍ ଭାବେ ଲୋକଙ୍କୁ ଦେଇ ପାରୁଛନ୍, ସେ ବାବଦେ ଜାନମା ଆଜିର୍ ଭିଡିଓରେ। ଜୁହାର, ମୁଇଁ ଶ୍ଵେତା, ଆପଣମାନେ ଦେଖୁଛନ୍ ପହରା। ମିଶନ ଶକ୍ତିରେ ଆମେ ଏସଏଚଜି ଗଠନ କରି କରି 3 ବର୍ଷ ହେଲାନ। ଆମ ଗ୍ରୁପରେ 10 ଜଣ ଅଛନ୍। ଲସି ଦୋକାନ କରବୁ ବୋଲି କେନ୍ତା ଭାବଲେ, କେନ୍ତା ହିସାବରେ କାଣା ପ୍ଲାନିଂ କରି? ଦେଖନ୍ତୁ, ବଲାଙ୍ଗୀରରେ ଖରା ଦିନକୁ ଦିନ ବଢ଼ି ଚାଲିଛେ। ସେଥିଲାଗି ବହୁତ ଗୁଡ଼େ ଏସଏଚଜି ଅଛନ୍, ଯିଏ କି ଛତୁ ଚାଷ କରୁଛନ୍, କିଏ ବଡ଼ି ପାମ୍ପଡ଼ ବନଉଛନ୍, କି ଯିଏ ପାପୋଜ ବନଉଛନ୍। ବହୁତ କିଛି ତାଙ୍କର ଆଇଟମ୍ ବନେଇକିରା ଗୋଟେ ସେଲିଂ କରୁଛନ୍ ନିଜକୁ ବେନିଫିଟ୍ ହେବା ଲାଗି। କିନ୍ତୁ ଆମେ ଭାବଲୁ କି ଯେହେତୁ ଖରା ଦିନ ଆସୁଛି, ଆମକୁ ନିହାତି ଦରକାର, ସମସ୍ତଙ୍କର ଲାଗି ଦହି ପାଣିଟା ବି ନିହାତି ଦରକାର, ଲସିଟା ଦରକାର। ଯେହେତୁ ରାସ୍ତା କଡ଼ରେ ବି ଦୋକାନ ଅଛି ଆମର, ସମସ୍ତଙ୍କୁ ସୁବିଧା ହେବା ବି ଲସି ପିଇବା ଲାଗି। ଆଉ ଖରା ଦିନ ତରବୁଜ, କାକୁଡ଼ି ବି ଆମେ ରଖବାର୍ ଲାଗି ବି ଟ୍ରାଏ କରମୁ ଇନ। ଆଉ ଆଜି ଆମର ଲସି ଦୋକାନଟା ଓପନିଂ କରାଗଲା। ଲୋକଙ୍କର ଇଚ୍ଛା ମୁତାବକ ତାଙ୍କୁ ଆମେ ଦେଇପାରମୁ, ଲସି ଦେଇପାରମୁ, ଦହି ପାଣି ବି ଦେଇପାରମୁ। ହଁ, ମେସିନ୍ ବି ଆମର ଅଛି, ଯେନ୍ଟାକି ବରଫ କାଟବାର୍ ଲାଗି ମେସିନ୍ ବି ଅଛି। ଆଉ ଆମେ ଦହିକେ ଯେନ୍ ଗ୍ରାଇଣ୍ଡିଙ୍ଗ କରୁଛୁ, ସେ ମେସିନ୍ ବି ଆମେ ନିଜେ ରଖିଛୁ। ପହଲା ଦିନ ଆପଣ ଟ୍ରେନିଂ ନେଇଥିଲେ? ହଁ, ଆମେ ଟ୍ରେନିଂ 5 ଦିନ ଖଣ୍ଡେ ନେଇଥିଲୁ। ଆଉ ଲୋକଙ୍କୁ ବି ପିଇବା ଲାଗି ଦେଇଥିଲୁ, ଯାହାକି ତାଙ୍କର ସ୍ୱାଦିଷ୍ଟ ଅନୁଯାୟୀ ଯେ ଲସି ବନା ଯାଉଛି। ତାପରେ ଆମେ ଆଜି ଦୋକାନଟା ଷ୍ଟାର୍ଟ କଲୁ। ତ ଆପଣମାନେ ତ ଦେଖୁଥିଲେ ଯେ ନିଜେ ମା ମାନେ 5 ଦିନ ହେଲା ଟ୍ରେନିଂ ନେଇଛନ୍, ନା ଟ୍ରେନିଂ ପରେ ପରେ ତାପରେ ନିଜେ ଲସି ବନେଇ କରି ଲୋକଙ୍କୁ ବିକ୍ରି କରୁଛନ୍। ଆର୍ ଆଗକେ ବି ସେମାନେ କିଛି କିଛି ଫ୍ରୁଟ୍ସ, କିଛି କିଛି ଆଇଟମ୍ ଆହୁରି ବଢ଼ାବାର୍ ଲାଗି ଚାହୁଁଛନ୍। ଆର୍ ଯେନ୍ ଓଡ଼ିଶା ସରକାରଙ୍କର ତରଫରୁ ଯେନ୍ ମିଶନ ଶକ୍ତି ଯୋଜନା କରାହେଇଛେ ଯେ ସବୁ ମା ମାନଙ୍କର କେନ୍ତା କରି ହାତେ ରୋଜଗାର କରବେ, ନିଜର ହାତେ ନିଜେ ଆର୍ ନିଜର ପେଟ୍ କେନ୍ତା କରି ନିଜେ ପୁଷବେ, ସେଟା ଚିନ୍ତା କରି କରି ମିଶନ ଶକ୍ତି ଯୋଜନା କରାହେଇଥିଲା, ଆଉ ସେଥିରେ ସେମାନେ ସଫଳ ହେଇଛନ୍ ବୋଲି କହୁଛନ୍। ତ ଆଜିର୍ ଭିଡିଓରେ ଏତ୍କି ଥିଲା। ଆପଣମାନେ ଦେଖୁଥିଲେ ଟୁକେଲ୍ ପାୱାରର ପହରା। ଜୁହାର।